ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। ଦେଖନ୍, ବର୍ଷା ଯେନ୍ତା ଗର୍ଜେଇଛେ ରାତି, ମାନେ ପାଣି ସବୁଆଡ଼େ, ପାଣି ହିଁ ପାଣି, ଚାରି ଦିଗରେ ପାଣି କହେସନ୍ ନା, ହେନ୍ତା ଏ। ତ ବର୍ଷା ପୁରା କୁଟି ଦେଇଛେ ନା ରାତି ପୁଲା, ଆଉ ବର୍ଷା ପାଣି ଜମା ହେଇଯାଇଛେ। କେଜାନେ ଖରା ହେବା ସେ କି ନାଇଁ ସେ, ସେ କଥା ବହୁତ ଡାଉଟ୍ ଅଛେ ମତେ। ଆଉ କାଣା କହେବି ଆପଣମାନକେ? ଦେଖନ୍, ବର୍ଷା ଦିନେ ତ ବର୍ଷା ହେବା, ଖରା ଦିନେ ଖରା ହେବା, ଥଣ୍ଡା ଦିନେ ଥଣ୍ଡା ହେବା, ଶୀତ୍ ହେବା। ହେଟା ତ ମାନେ ଯେନ୍ ସିଜନ୍‌ରେ ସେଟା ହେବା। ଆଉ କାଣା କହେବି? ତ କିନ୍ତୁ ମଣିଷକେ କେନ୍ ଆଡ଼େ ବି ସୁଖ ନାଇନ। ବର୍ଷା ହେଇଗଲେ କହେବେ କି ବର୍ଷା ହେଇଯାଉଛେ, ଖରା ହେଇଗଲେ କହେବେ ଖୁବ୍ ଗରମ୍ ଲାଗୁଛେ, ଥଣ୍ଡା ହେଇଗଲେ କହେବେ ବାପରେ, ଶୀତ୍ କନକନି ଯାଉଛେ, ଏନ୍ତା କହେସନ୍ କିନି। ତ କେନ୍ ଆଡ଼େ ବି ସୁଖ ନାଇନ, ଯେନ୍ ସିଜନ୍‌ରେ ବି ସୁଖ ନାଇନ, କିଛି ନାଇନ। ତ ଏଇଟା ମୁଇଁ ରାତିନେ ଆଉ ଧୁଆ ମଜା ନାଇଁ କରିଥେଇନ, ବାସି ବର୍ତନ ସବୁ ଥିଲା, ତାକୁ ଧୁଆ ମଜା କରିକି ରଖୁଛେଁ। କାଏଁ ଯେ ନା ରାତିନେ ଆମର୍ ଲାଇଟ୍ ପୁରା ଅପ୍ ଡାଉନ୍, କରେଣ୍ଟର ଅପ୍ ଡାଉନ୍, ଅପ୍ ଡାଉନ୍ ଚାଲିଥିଲା। ବର୍ଷା ହେଲା ଯେହେତୁ, ବର୍ଷା ନାଇଁ ହେଇଥାଇ ହେ ଟାଇମ୍‌ରେ, ବାକି କରେଣ୍ଟ ହିଁ ଆଡ଼ଭାନ୍ସ ନେଇଥିଲା ତାର୍ ରୋଲ୍। ମାନେ ଆଉ କାଣା କହେବି, କରେଣ୍ଟ ହିଁ ଆଡ଼ଭାନ୍ସ ନେଇଥିଲା ତାର୍ ରୋଲ୍, ତାର୍ ଆକ୍ସନ୍ ଦେଖଉଥିଲା। ଅପ୍ ଡାଉନ୍, ଅପ୍ ଡାଉନ୍ ହଉଥିଲା। ତ ହେନ ଖାନା ପିନା ଖାଇ ସାରି କରି ରାତିନେ ଶୁଇ ପଡ଼ଲୁ, ଆଉ ଧୁଆ ମଜା ନାଇଁ କରିନ। ତାର୍ ପରେ ଲେଟ୍ ବି ହେଇଥିଲା ନ, ତ ଆଉ ଧୁଆ ମଜା ନାଇଁ କରିନ। ହେଟା ସକାଲେ ଉଠିକରି ଚାଲିଛେ ପାଲା। ଆଉ କାଣା କହେବି? ରାତିଆ ନାଇଁ କରବ, ରାତି ବେଲି ମାନେ ଯେନ୍ ଟାଇମ୍‌ର କାମ୍ ସେ ଟାଇମ୍‌ରେ ନାଇଁ କଲେ ତ ଇ ଦୁର୍ଦ୍ଦଶା ଭୋଗ୍‌ବା ଲାଗି ପଡ଼୍ସି ନା। ଆଉ ଇଟା ଧୁଆ ପୋଛା ସବୁ କରିଦେଇ କରି ବିନିକେ ସ୍କୁଲ ପଠେଇ ସାରିଥିଲି ନ, ଇମାନେ ବି ଯାଇଥିଲେ ନ ଡ୍ୟୁଟି। ଦୁଇ ଜଣକେ ବାହାର କରିଦେବି, ତାର୍ ପରେ ଯାଇକରି ସବୁ କବାର୍ କରବି ବୋଲିକରି ମୁଇଁ ମନେ ମନେ ଭାବିଥିଲି ନ। କାଏଁ ଯେ ନା ଇମାନେ ଦୁଇ ଜଣ ଥିଲେ ବୋଲେ ନା କୌଣସି କାମ୍ ମୋରଟା ଜଲ୍ଦି ନାଇଁ ଯାଏ, ଆଉ ଏକ୍ଲା ଥିଲି ବୋଲେ ସବୁ କାମ୍ ଜଲ୍ଦି ଜଲ୍ଦି ଫଟ୍ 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 କରିଦେବି। ତ ଦେଖନ୍ ଫ୍ରେଣ୍ଡ, ଇଆଡ଼େ କପଡ଼ା ବି ରଖିଦେଇଥିଲି ନ, କପଡ଼ା ବି ହେଇଯାଇଥିଲା ନ, ଡ୍ରାୟରରେ ସବୁ ଡ୍ରାଏ ହେଇଯାଇଥିଲା ନ। ତାର୍ ପରେ ଧୁଆ ମଜା କରିକି ରଖିଥିଲି ବର୍ତନ ଗିର୍ତନ, ଘର୍ ବି ଟିକେ ପୁଛବାର୍ ଥିଲା। ଖାଲି ଇ ରୁମ୍ ପୁଛବାର ଭିଡ଼ିଓ ରହିଗଲା, ସେ ରୁମ୍ ପୁଛବାର ଭିଡ଼ିଓ ବିଲକୁଲ ବି ନାଇଁ ରହି। ମୁଇଁ ନୁନ୍ ଟିକେ ପକେଇ ଦଉଛେଁ, ସେନ ଲାଇଜଲ୍ ଟିକେ ପକେଇ ଦଉଛେଁ, କାଏଁ ନା ନେଗେଟିଭିଟି ସବୁ ଦୂରେଇ ଯାଏସି ବୋଲିକିରି କହେସନ୍, ଘର୍ ଲାଗି ବହୁତ ଭଲ୍ ବୋଲିକିରି କହେସନ୍ ନୁନ୍ ପକେଇକିରି ଘର୍ ପୁଛଲେ। ତ ମୁଇଁ ପକେଇକିରି ଏଇଟା ମୁଇଁ ମାନେ ପୁଛାପୁଛି କରିଦଉଛେଁ। ମୁଇଁ ହାତେ ହିଁ ପୁଛବି। ଆଉ ଯେନ୍ ପୁଛା ଅଛେ, ମାନେ ଯେନ୍ ଲାଠି ଅଛେ, ଯେନ୍ ପୁଛବାଟା, ହେତିନେ ନାଇଁ ପୁଛେ। ଇନ ଟିକେ ମୁଇଁ କସି କସି, ମାନେ ଟିକେ ଭଲ୍ କରି ରେତି ରୁତା କରିକିରି ପୁଛାପୁଛି କଲେ ହିଁ ମତେ ଭଲ୍ ଲାଗ୍ସି, ଦେଶୀ ଷ୍ଟାଇଲ୍‌ନେ। ଆଉ ସେଟାନେ ପୁଛ୍ସି, ହେତେ ବି ନାଇଁ, ସେଟା ବି ଅଛେ, କିନ୍ତୁ ସେଟା ପୁଛବା ଲାଗି ମତେ ମନ୍ ନାଇଁ ଲାଗେ କେନ୍ତା ଯେ। ତାର୍ ପରେ ଫ୍ରେଣ୍ଡ, ଦିନ ଭର୍ ହେଇ ଧୁଆ ପୁଛା, ହେଇ ମଜା ଧୁଆ ସବୁ କିଛି ସରଲା। ଆଉ ଜଷ୍ଟ ସିମ୍ପଲ୍ ଗୋଟେ ରେସିପି ବନେଇଥିଲି, ଚନା ତରକାରୀ ବନେଇଥିଲି। ଶାଗ୍ ସବଜି କିଛି ନାଇଁ ନ, ସବୁ ସରିଯାଇଥିଲା। ତ ହେଥିଲାଗି ଆଉ ତାର୍ ପରେ ଆଉ କିଛି କିଛି ଭିଡ଼ିଓ ବି ବନେଇଥିଲି, ଯେନ୍ଟା ମାନେ କି ମତେ ଡିଲିଟ୍ କରବାର୍ ଲାଗି ପଡ଼ଲା। କିଛି କେନ୍ଟା ହେଇଥିଲା ତ କେନ୍ଟା ଭିଡ଼ିଓ ନାଇଁ ହେଇଥାଏ, ଷ୍ଟପ୍ ହେଇଯାଇଥିଲା, ହେନ୍ତା ଖଣେ ଖଣେ ଭିଡ଼ିଓ ହେଇଥିଲା, ତ ହେଥିଲାଗି ସବୁ କିଛି ଡିଲିଟ୍ ମାରିଦେଲି। ତାର୍ ପରେ ଯାହା କିଛି ବି ଭିଡ଼ିଓକେ ଏବେ ସୁଟ୍ କରୁଛେଁ। ତାର୍ ପରେ ଦିନ ଭର୍ ଟିକେ ରେଷ୍ଟ ନେଇଗଲି, କପଡ଼ା ଶୁଖେଇଲି। ଖରା ଦେଲା ମାତ୍ର, ଆଜି ଭାଗ୍ୟ ଭଲ୍ ଖରା ହେଲା, ତ ଖରାକେ ଦେଖିକରି କପଡ଼ା ସବୁ ଶୁଖିଗଲା, ମାନେ ଶୁଖେଇଦେଲି, ଖୁସ୍ ଲାଗଲା ମତେ ଟିକେ। ଆଉ ଯେତେ ବି ଯାହା କୁହନ୍ ଫ୍ରେଣ୍ଡ, ଘର୍ ଭିତରେ ଶୁଖାଲା କପଡ଼ା ଗୁଟେ ଦୁସରା, ବାହାରେ ଶୁଖାଲା କପଡ଼ା ଗୁଟେ ଦୁସରା। ବାହାରର ହାୱା ପବନ ଟିକେ ଖରା ବାଜଲେ ଭଲ୍ ଲାଗ୍ସି, ଫ୍ରେଶ୍ ଲାଗ୍ସି। ବର୍ଷା ମାସେ ତ କପଡ଼ା ହେନ୍ତା ବି ଗନ୍ଧସି ନ, ମାନେ ନାଇଁ ଶୁଖବା ବୋଲେ ଗନ୍ଧବା, ଆଉ ପୁରା ଶୁଖି ଗଲେ ହେତେ ବି କିଛି ନାଇଁ ଜଣା ନାଇଁ ପଡ଼େ, ଠିକ୍ ଠାକ୍ ସବୁ ଭଲ୍ ଲାଗ୍ସି। ତ ତାର୍ ପରେ କପଡ଼ା ସବୁ ଶୁଖାଶୁଖି କଲି, ଆଣିକରି ରଖ୍ଲି। ହେନ୍ତା ମୋର୍ ଦିନଟା ଆଜି ହେନ୍ତା ହିଁ ଯାଇଛେ, ଧୁଆ ପୁଛା ସବୁ କିଛିରେ ହେନ୍ତା ହିଁ ଯାଇଛେ। ଖାନା ପିନା ଖାଇସାରଲି, ଟିକେ ରେଷ୍ଟ ନେଇଗଲି, ତାର୍ ପରେ ବିନିକେ ଆଣିଗଲି, ବିନିକେ ଆଣିକରି ଆସ୍ଲି। ଆଉ ଏଟା ସନ୍ଧ୍ୟା ବେଲେ ମୁଇଁ ଏଟା ହଜବେଣ୍ଡ ଡ୍ୟୁଟିରୁ ଆସିଥିଲେ ନ, ସେମାନକେ ଟିକେ ହାଲକା ଫୁଲକା ଭୋକ୍ ଲାଗୁଛେ ବୋଲିକିରି କହିଲେ, ତ ହେଥିର୍ ଲାଗି। ଆଉ ଇଭିନିଂ ଟାଇମ୍‌ରେ କିଛି କିଛି ଖାଇଥିଲେ ହିଁ ଭଲ୍ ଲାଗ୍ସି ସନ୍ଧ୍ୟା ଟାଇମ୍‌ନେ। ତ ମୁଇଁ ଇନ ବନଉଛେଁ ଚୁଡ଼ା ଉପମା, ଯେନ୍ଟା କି ଚୁଡ଼ା ସରାସରି ବେଲଟା ଏଇଟା ଟିକେ ଥିଲା ନ, ଆଉ ଭଜା ଭୁଜି ନାଇଁ କରେ ନ, ଖାଲି ଉପମା ବନେଇକି ଦେବି ଆଉ ଦେଇଦେମି, ସେମାନେ ଖାଇକରି ମାର୍କେଟ ଯିବେ। ଆଜି ଯେହେତୁ ମଙ୍ଗଳବାର, ତ ଆମର ଇନ ବଜାର ବସ୍ସି। ଇ କଥାଟା ମୁଇଁ ପ୍ରତି ଭିଡ଼ିଓରେ କହିଛେଁ, ପ୍ରତି ମାନେ ମଙ୍ଗଳବାର ଦିନେ ଦିନେ ଶାଗ୍ ସବଜି ଯେନ୍ ଭିଡ଼ିଓରେ ଦେଖେଇସିଁ, ହେଇ ଦିନେ ଦିନେ ମୁଁ କହେସିଁ କି ମଙ୍ଗଳବାର ଦିନେ ଆମର୍ ବଜାର ଇନ ବସ୍ସି ବୋଲିକରି। ଟିକେ ପାଖେ ବସ୍ସି ନ, ପାଖେ ମାନେ ଟିକେ ହେନ୍ତା ବି ବେଶୀ ପାଖେ ନାଇଁ କି ବେଶୀ ଦୂର୍ ନାଇଁ, ଚଲବା। କାଣା କହେବ, ପାଖେ ହଉ କି ଦୂର୍ ହଉ, ଖାଏବା ଜିନିଷ୍ ତ ଆଣି ଯିବାର୍ ଲାଗି ତ ପତିପୁର୍‌କେ ବି ଯାଏସନ୍, କାଁ କରବ? ତ ସମସ୍ତେ ଜାଣିଛନ୍ ହେ କଥା। କଲିଙ୍ଗରେ ଶୁଖୁଆ ପାଚିଲେ ବି ଯାଇକରି ଯଦି ଆଣବାର୍ ସୁବିଧା ଅଛି ବୋଲେ ଆଣସନ୍ ନା। ତ ଶାଗ୍ ସବଜି ସେମାନେ ଆଣିଯିବେ। ଆଉ କିଛି ବି ଶାଗ୍ ସବଜି ନାଇଁ ଥାଇ ଥିଲା, କର୍ଲା ଥିଲା। କର୍ଲା ଗୁଟେ ରାତିର୍ ବେଲେ ଖାଏବ କେଁ? ଆଉ କର୍ଲା ସାଙ୍ଗେ ରୁଟି ଖାଏବାଟା ବି ସାଙ୍ଘାତିକ୍ ଅବସ୍ଥା ହେଇଯିବା। ହେଥିର୍ଲାଗି ମୁଇଁ କର୍ଲା କୁର୍ଲି ନି ଭାଜି ନା, ଆଉ ଖାଲି କରଲା ଥିଲା, ଟମାଟର୍ ଥିଲା, ଆଉ କେତେ ଇଏ କରବ ବୋଲିକରି ନାଇଁ କରିନ। ତ ମାନେ ଯାଇକରି ଆସ୍ଲା ପରେ ହିଁ ଦେଖନ୍, ମୁଇଁ ଏଇଟା ମୁଇଁ ଚୁଡ଼ା ଉପମା କରିଦେଲି, ସେମାନକେ ଦେଇଦେଲି। ଚନା ଝୋଲ୍ ଟିକେ ଥିଲା, ତ ମତେ ସୋର୍ ଲାଗଲା, ପରେ ଆଣି ଆସିକି ଦେଇଦେବି। ଚନା ଝୋଲ୍ ଟିକେ ପକେଇକରି ଖାଇଲେ ବି ଭଲ୍ ଲାଗ୍ସି, ତ ସେମାନଙ୍କୁ ଦେଇଦେବି, ସେମାନେ ଖାଏବେ। ଦେଖିନିଅ ମୋର୍ ଚନା ଝୋଲ୍, ଯେନ୍ଟାକି ଝୋଲ୍ ପୁରା କମ୍ ଅଛେ, ଚନା ବେଶୀ ଅଛେ, ବେଶୀ ଦିଶୁଛେ। ତ ଏମାନେ ଖାଇ ଖୁଆ ସାରଲେ ଆଉ ବାହାରଲେ ମାର୍କେଟ୍। ମତେ ଯିବ କି କହିଲେ, ମୁଇଁ ଆଉ କେତେବେଲେ ଯିବି, ଆଉ ଯାଇକରି ଆସ୍ବି, ଫିର୍ ସେ ରୁଟି ବନା ହଉ, ତରକାରୀ ବନା ହଉ, ସବୁ କିଛି, ତାର୍ ପରେ ବର୍ତନ ଗିର୍ତନ ଧୋଇବାଟା ବହୁତ କିଛି। ଆପଣମାନେ ତ ଜାଣିଛନ୍, ବାହାରକେ ଯାଇକରି ଆସ୍ଲେ ବରଂ କରି ସାରି କରି ଯିବ, ଆସ୍ବ, ଖାନା ପିନା ଖାଇବ କି ଟିକେ ରେଷ୍ଟ ନେବ କି ଯାହା ବି, କିନ୍ତୁ କିଛି ବି ନାଇଁ କରିଥିବ, ଯିବ, ଆସ୍ବ, ଫିର୍ ସବୁ କିଛି କରି ବସ୍ବ ବୋଲେ ତ ବହୁତ ଲେଟ୍ ହେବା। ହେଥିଲାଗି ଦେଖନ୍, ଏମାନେ ବାହାରି ଗଲେ ବଜାର। ତ ମୁଇଁ କାଣା ଏଇଟା ସନ୍ଧ୍ୟା ସମୟଟା ନା, ସବୁ କପଡ଼ା ଲତା ଚୌକିନେ ଜମା ହେଇଥିଲା। କେନ୍ କେନ୍ଟା ଖୋଜସନ୍ ଦୁଇ ଜଣ ଯାକ, କେନ୍ କେନ୍ଟା ଖୋଜସନ୍ ପିନ୍ଧବା ଲାଗି, ଆଉ ସେଟା ଯଦି ନାଇଁ ମିଲବା ତ ସବୁକେ ଗଦା କରିଦେସନ୍। ତ ହେଥିଲାଗି ଯେନ୍ ଯେନ୍ଟା ଯେନ୍ ଜାଗାରେ ରହେବା କଥା, ହେ ହେ ଜାଗାରେ ଟିକେ ସାଇଜ୍ ସୁଜା କରିକି ରଖିଦେଲେ ଇ ଲୋକର୍ କାମ୍ ବି ତୁଟବା, ଆଉ କଥା ବି ଶୁଣବା ଲାଗି ନାଇଁ ପଡ଼େ। କାଁ ଯେ ନା ଫିର୍ କେନ୍ଟା ଗୁଟେ ଖୋଜିବେ, ନାଇଁ ମିଲଲା ବୋଲେ, ହଁ ତମେ ସାଇଜ୍ କରି ନାଇଁ ରଖବାର୍, ହଁ ତମେ ଏ ନାଇଁ କରବାର୍, ସେ ନାଇଁ କରବାର୍। ବାକି ସବୁଦିନ୍ କରବ ମଣିଷ, ଗୁଟେ ଦିନ୍ ଶୁଣବା ମଣିଷ, ହେଥିଲାଗି ଟିକେ ଭଲ୍ ନାଇଁ ଲାଗେ। ତ ଯେନ୍ଟା ବି ତ ମୁଇଁ ହିଁ କରବା ଲାଗି ପଡ଼ବା ନା, ଆଜି ନାଇଁ ହେଲେ କାଲିକୁ ମତେ ହିଁ କରବା ଲାଗି ପଡ଼ବା। ତ ହେଥିଲାଗି ମୁଇଁ ସବୁ କିଛି ଇନ ଏବେ ଟାଇମ୍ ଅଛେ, ହେତେ କିଛି ବି ଶାଗ୍ ସବଜି ଆନୁ ଆନୁ ଟିକେ ଟାଇମ୍ ବି ଲାଗ୍ବା, ଘଣ୍ଟେ ଲାଗିଯିବା। ତ ହେତ୍କି ଭିତରେ କପଡ଼ା ଲତା ଯାହା କିଛି ଥିଲା ସବକେ ସାଇଜ୍ ସୁଜା କରିକି ଏଇଟା ମୁଇଁ ରଖିଦେଲି, ଯେନ୍ଟାକି ଭିଡ଼ିଓ ପୁରା ଫାଷ୍ଟ କରିଦେଲି, କାଁ ଯେ ନା କପଡ଼ା ଲତା ସାଇଜ୍ ସମସ୍ତେ କରି ଜାନସନ୍, ମୁଇଁ ଏକା ନୁହେଁ। ଆଉ ଦେଖନ୍, ଇନ ଅଟା ଥିଲା, ଅଟାକେ ଟିକେ ଦଲି ଦଉଛେ। ଇନ ଇମାନଙ୍କର୍ ଲାଗି ରୁଟି ଦୁଇ ପଟ୍ କରିଦେବି। ଦିପହରର୍ ଭାତ୍ ବହୁତ ବଲକା ହେଇଯାଇଛେ, ତ ହେଟା ମୁଇଁ ଆଉ ବିନି ଖାଇଦେମୁ ବୋଲିକରି ଭାବୁଛେଁ। ତ ବିନିର୍ କିଛି କିଛି ଡିମାଣ୍ଡ ବି ଅଛେ ଆଜି। ତ ଦେଖନ୍ ଫ୍ରେଣ୍ଡ, ଅଟା ଦଲି ଦେବି, ରୁଟି ଚାର୍ ପଟ୍ କରିଦେମି, କାଏଁ ଯେ ନା ଆଉ ଚାର୍ ପଟ୍ ତ ନାଇଁ ଖାଅନ୍, ତିନ୍ ପଟ୍ ଖାଏବେ, ତାଙ୍କର୍ ତ ଖାନା ପିନା ହେନ୍ତିନ। ଆଉ କାଣା କହେବି, ତ ମୁଇଁ ରାତିନେ ଏଇଟା ଶୋଇବା ଆଗରୁ ଟିକେ ଭଏସ୍ ଓଭର୍ କରୁଛେଁ। କିଜାନେ କେନ୍ତା ଭଏସ୍ ଆସୁଛେ, ସାଉଣ୍ଡ ଆସୁଛେ ଯେ କିଜାନେ, ସେଟା ପରେ ଶୁନଲେ ହିଁ ଜଣା ପଡ଼ବା। ତ ଅଟା ଖତମ୍ ହେବା ଉପରେ ଅଛେ, ତ ହେଥିଲାଗି ରୁଟି ଟିକେ ବନେଇ ଦେସି ଏମାନଙ୍କର୍ ଲାଗି। ବାକି କାଲ୍‌କେ ଅଟା ଆନିକରି ଆସ୍‌ବି, ମାନେ ଗହମ୍ ଆଣମା ବୋଲିକରି କହିଛନ୍, ଆଣବେ କାଲିକେ। ହେଟା ତ ପଛର୍ କଥା ଏ, ବାକି ଏବର୍ କଥା ପ୍ରେଜେଣ୍ଟରେ ତ ଠିକ୍ ଥିବାର୍ ଅଛେ ନା କି ନି? ତ ଦେଖନ୍, ଯେତ୍‌କି ହେଇପାରବା ହେତ୍‌କି କରବାର୍ ଅଛେ କି ନି, ହେଥିଲାଗି ଅଟା ଟିକେ ଦଲିଦେବି, ରୁଟି ବନେଇ ଦେଇଥିବି। ଆଉ ମାନେ ଆସୁ ଆସୁ ଲେଟ୍ ହେବା। ତ ରୁଟି ମୋର୍ ଅଧା ଅଧି ହେଇଗଲା, 90% ହେଇଗଲା, 10% ଅଛେ, ମାନେ ଗୁଟେ ଅଛେ ନ, ଗୁଟେ କି ଦୁଇଟା ଅଛେ ନ, ତାକେ ବନେଇ ବୁନା ଦେଇ ସାରଲା ପଛେ ହେତ୍‌କି ଭିତରେ ହଜବେଣ୍ଡ ଆସିଥିଲେ ନ। ତ ଫ୍ରେଣ୍ଡ, କାଣା କହେବି ଆଉ, ଏତେ ଗରମ, ଏତେ ଗରମ ହଉଛେ ଯେ ନାଇଁ କୁହନ, ରାତିରେ ନିନ୍ଦ ଆସବାର୍ ନି ନା, ମାନେ ବହୁତ ହି ଗରମ। କୁଲର୍‌କେ ମାନେ ଇ କରି କରି ବନ୍ଦ କରିକି ରଖିଦେଲୁଁ, କୁଲର୍‌କେ ଟିକେ ସାଇଜ୍ କରିକି ରଖିଦେଇ ସାରଲୁଁ। ତାର୍ ପରେ ଷ୍ଟାର୍ଟ ହେଲା ଗରମ। ବର୍ଷା ହେଇଗଲା ନା ମଝିରେ, ବର୍ଷା ହେଇ ସାରଲା ପରେ କୁଲର୍‌କେ ଇଏ କରିକି ରଖିଦେଲୁ ବନ୍ଦ କରିକିରି। ଇଆଡ଼େ ଦେଖବା ବେଲକେ ବର୍ଷା ବୁର୍ଷି ଛାଡ଼ିକିରି ଯାହା ହଉଛି ଯେ ନାଇଁ କୁହନ। ଆଉ କିଚେନ୍ ରୁମ୍ ତ ବହୁତ ଗରମ, ହେ ତାବା ଫାବାର ଗରମ ପୁରା, ପରେ ଉପର ଲାଇଟ୍‌ର ଗରମ, ଏନ୍ତା ହେଇକିରି ବହୁତ ସାରା ଗରମ ହଉଛେ। ତ ହେ ସାଙ୍ଗେ ଶାଗ୍ ସବଜି ବନେଇବାଟା ଆଉ ରୁଟି ବନେଇବାଟା ନାଇଁ ହେଇପାରେ, ଗୁଟେ ଗୁଟେ ବନେଇବି ବୋଲିକରି ଭାବଲି ଆଉ ହେଟା ବନଉଛେଁ। ଦେଖନ୍, ପୁରା ରୁଟିଟା ତ ହେଇଗଲାନ। ଏବେ ଯିବି ଶାଗ୍ ସବଜି ଟିକେ ଚେକ୍ କରବି, କେନ୍ଟା ଇଜିଲି ହେଇଯିବା, ଜଲ୍ଦି ଟିକେ ହେଇଯିବା, ହେଟାକେ ବନାବି। ତ ଦେଖନ୍ ଫ୍ରେଣ୍ଡ, ଝାଲ୍ ନାଲ୍ ହେଇଗଲିନ ମୁଇଁ, ଯେନ୍ତା କି ଏଭରେଷ୍ଟ ଉଠେଇ କରି ରଖିଦିଛେଁ ମୋର୍ କିଚେନ୍ ରୁମ୍ ନେ, ହେନ୍ତା ମୋର୍ ପରିସ୍ଥିତି ହେଇଛେ। ତାରପରେ ଦେଖନ୍, ଇଟା ମୁଇଁ ଶାଗ୍ ସବଜି ଟିକେ ଚେକ୍ କରୁଥିଲି, କେନ୍ଟା ଇଜିଲି ହେବା, ମାନେ ଜଲ୍ଦି ଟିକେ ହେବା ହେଟା ଏ। ମାନେ 8:30 ହେଇଥିଲାନ, ଆଉ ଇ ମହାଶୟ ଭୋକ୍ ଲାଗୁଛେ ବୋଲିକିରି କେତେବେଲେ ବନାବ, ଏନ୍ତା କୋଶ୍ଚିନ୍ ଆସ୍‌ଲା। ତ ମୋର୍ ବିନି ବି ଭୁକେ ହେଇଥିଲାନ। ତ ଦେଖନ୍ ଫ୍ରେଣ୍ଡ, ଆମର୍ ଅସଲ୍ ଟାଇମ୍‌ଟା ହେଲା 8:30, ଆଉ ଆମେ 8:30ରୁ 9 ଭିତରେ ଆମେ ଖାଏସୁଁ ନା, ରାତିର୍ ଡିନର୍‌ଟା କରସୁଁ। ତ ହେଥିଲାଗି ଲେଟ୍ ହଉଥିଲେ ନା ଅଧିକ୍ ଭୋକ୍ କଡ଼କଡ଼ଉଥିବା ଆଉ ବେଶୀ ରାଗ୍ ବି ଲାଗୁଥିବା, ମାନେ ବହୁତ ହି ଦିମାଗ୍ କାମ୍ ନାଇଁ କରୁଥିବା। ତ ଦେଖନ୍ ଫ୍ରେଣ୍ଡ, ଜହ୍ନି ଆମର୍ ପ୍ରାୟତଃ ମଙ୍ଗଳବାର ଦିନେ ଜହ୍ନି ହିଁ ହେସି ସନ୍ଧ୍ୟା ବେଲେ, କାଏଁ ଯେ ନା ଜହ୍ନି ହିଁ ଟିକେ ମତେ ଇଜି ଲାଗ୍‌ସି ଆଉ ଜଲ୍ଦି ହେସି ପରି, ଆଉ ତାକେ କାଟ୍‌ଲେ ବି ଜଲ୍ଦି କାଟି ହେବା, ତାପରେ ଶାଗ୍ ବି ଜଲ୍ଦି ଟିକେ ହେଇଯିବା। ତ ହେ ହିସାବରେ ମୁଇଁ ବନଉଛେ ଜହ୍ନି, କଞ୍ଚା ମିର୍ଚା ସବୁ ଦେଇକରି ଏଇଟା ବନଉଛେ। ବାକି ବେସର ବୁସାର କିଛି ବି ନାଇଁ ବାଟିନା, ଜଷ୍ଟ ସିମ୍ପଲ୍ ବନଉଛେ। ଚନା ଝୋଲ୍, ଚନା ତରକାରୀ ଆଉ ଟିକେ ଅଛେ, ସେଟା ସାଙ୍ଗେ ଖାଇଦେମୁ। ଆଉ କାଣା କହେବି, ତାର୍ ପରେ ବିନି ଡିମାଣ୍ଡ କରିଥିଲା ଯେ ସେ ମ୍ୟାଗି ଖାଏବା, ବହୁତ ଦିନରୁ ତାର୍ ଡିମାଣ୍ଡ ଥିଲା। ତ ମାନେ ବହୁତ ଦିନ ହେଇଗଲା ମ୍ୟାଗି ମୁଗା ମୁଇଁ କ୍ୟାନସେଲ୍ କରିଦେଇଥିଲି, ମ୍ୟାଗି ଖାଇବାଟା ବନ୍ଦ କରିଦେଇଥିଲି। କାଏଁ ଯେ ନା ମ୍ୟାଗି ଖାଇବା ଯେ ତାର୍ ମସଲା, କଞ୍ଚା ମସଲା ଖାଇବା, ସବୁ କିଛି ସେ ତାର୍ ଗୁଟେ ଅଜବ ତରିକାରେ ସେ ଖାଇବା, ହେଥିର୍ଲାଗି ମ୍ୟାଗି ମୁଇଁ ବନ୍ଦ କରିଥିଲି। ମଇଦାର ଜିନିଷଟା ଜାଦା ଖାଇବାଟା ବି ଠିକ୍ ନାଇଁ ସେ, ହେଥିର୍ଲାଗି ମୁଇଁ ବନ୍ଦ କରିଦେଇଥିଲି। ଆଉ ଦେଖନ୍, ମୁଇଁ ଇଆଡ଼େ ମ୍ୟାଗି ବନେଇ ଦଉଛେ ବିନି ଲାଗି। ଆଉ ଭାଗ୍ୟ ଭଲ୍ ଆଜି ମୁଇଁ ଶାଗ୍ ଟିକେ ଚେକ୍ କଲି, ମୁଇଁ ନୁନ୍ ନାଇଁ ପକେଇଥାଇ, ବାକି ମସଲା ମୁସଲି ଯାହା ଡେଲି ମସଲା ସବୁ କିଛି ପକେଇ ସାରିଥିଲି ନ। ଦେଖନ୍, ଇନ ବି ସବୁ ପକଉଛେଁ, କିନ୍ତୁ ନୁନ୍ ନାଇଁ ପକେଇଥାଇ, ନୁନ୍ଟା ପାସରି ଯାଇଥିଲି। ଆଉ ଲାଷ୍ଟ ଯେତେବେଲେ ଚେକ୍ କଲି, ମତେ ଡାଉଟ୍ ଲାଗଲା, ନୁନ୍ ପକେଇଲି କି ନାଇଁ, ପକେଇଲି କି ନାଇଁ। ଦିନେ ଦିନେ ହେନ୍ତା ଲାଗ୍ସି କି ନାଇଁ, ସମସ୍ତଙ୍କେ ହେନ୍ତା ଲାଗ୍ସି। ଦିନେ ଦିନେ ପକେଇ ନାଇଁ ହୁଏ, ଗୁଟେ ମାଇଣ୍ଡ ଟିକେ ବିଜି ଥିବା କି କିଛି ବି ଗୁଟେ ଇଆଡ଼େ ସେବାଟ୍ ହେଇଗଲା ବୋଲେ ବି ନାଇଁ ପକେଇ ହୁଏ, ଭୁଲି ଯାଇ ହେସି ଆଉ ଡବଲ୍ ପକେଇ ଦେଇ ହେସି। ଆଉ ଦିନେ ଦିନେ ତ ବିଲକୁଲ୍ ବି ନାଇଁ ପକେଇ ହୁଏ, ପାସରି ଯାଇ ହେସି। ତ ହେଟା ମୁଇଁ ଏନ ମ୍ୟାଗି ବନେଇଲି। ତାରପରେ ହେ ଜହ୍ନି ତରକାରୀକେ ଟିକେ ଟେଷ୍ଟ କରି ଦେଖଲି, ମତେ ଡାଉଟ୍ ଲାଗଲା। ତାରପରେ ଯାଇକି ନୁନ୍ ପକେଇଦେଲି। ତାରପରେ ମୋର୍ ରେଡ଼ି ହେଇଗଲା ଡିନର୍। ଦେଖନ୍, ମ୍ୟାଗି ହେଇଗଲା ବିନି ଲାଗି, ଭାତ୍ ବି ଅଛେ ଦିପହରଟା, ଜହ୍ନି ତରକାରୀ ରେଡ଼ି। ତାରପରେ ଏନ ରୁଟି, ତାରପରେ ଚନା ଝୋଲ୍ ବି ଟିକେ ରହିଯାଇଛେ। ଗୁଡ୍ ନାଇଟ୍, ନମସ୍କାର, ଗୁଡ୍ ନାଇଟ୍ କହୁଛେ, ମାନେ ରାତି ହେଲାନ କେତେ, 10 ବାଜିକରି 10 ମିନିଟ୍ ହେଲାନ। ଆଉ ସବୁ କାମ୍ ଦାମ୍ ସରଲା, ମାନେ ଧୁଆ ମଜା ସରଲା, ଖାନା ପିନା ସରଲା। ତ ଯାଉଛେ ମୁଇଁ ଶୋଇବା ଲାଗି, ବହୁତ ଟାୟାର୍ଡ ଲାଗୁଛେ। ଆଉ ନାଇଁ କୁହନ, ଅଣ୍ଟା ଦରଜ ହେଇଗଲା ଯେ ନାଇଁ କୁହନ ଆଉ। ତ ଠିକ୍ ଅଛେ, ରହିଲି, ବାଏ, ଗୁଡ୍ ନାଇଟ୍।